ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। କେନ୍ତା ଅଛନ୍ ସମସ୍ତେ? ଆମେ ତ ଭଲ୍ ଅଛୁଁ, ଆଶା କରୁଛେଁ ଆପଣମାନେ ବି ସମସ୍ତେ ବହୁତ ହି ଭଲ୍ ହେଇକି ଥିବେ। ଆମର୍ ଘରେ କୁକୁରା ମାନେ ବି ବହୁତ ଭଲ୍ ଅଛନ୍। ଏମାନଙ୍କର ଦୁଃଖ ନାଇଁ କହନା, ଅଲଗା ପ୍ରକାର ହେଇଥିସି। ସବୁ ଭିଡ଼ିଓରେ ଆସିକରି ଘରେ ନାଇଁ ରଡ଼ଲେ ଏମାନକେ ଟିକେ ଶାନ୍ତି ନାଇଁ ଲାଗେ। କାରଣ ଫେମସ୍ ତ ଏମାନକେ ବି ହେବାର ଅଛି, ଖାଲି ମୁଇଁ ହେଲେ ଥୋଡ଼ି ହେବା କହ। ବାକି ମୁଇଁ ହେଲେ କେନ ଫେମସ୍ ଅଛେ? ମୁଇଁ ବି ତ ହେଇ ଦୁଖୀ ଆତ୍ମାକେ ଦୁଖୀ ଆତ୍ମା ଏ। ତ ଚାଲନ୍ ଫିର୍ ଭିଡ଼ିଓଟା ଆମର୍ ଷ୍ଟାର୍ଟ କର୍ମା। ଆରୁ ମୁଇଁ କିନି ଏବେ ଟାଇମ୍ ହଉଛେ 11 ଏନ୍ତା, 10:30 ବୋଲ ତ, 11 ତ ନାଇଁ ହେବାର୍ ତାଲି। ଆରୁ ଆୟୁ ସ୍କୁଲ ଗଲା, ଅଂଶିକା ନାଇଁ ଯିବାର୍, ତାକେ ବି ଜର୍ ଆନିଛେ ବେଲକେ। ଆର୍ ତମେ ଯାଇଥିନ ନୁଆ ଟିକେ ଗାଧି, ପାଏନ୍ ଉଧାନୁ। କେନ୍ତା ଲାଗଲା? ଭଲ୍ ଲାଗଲା? ଜର୍ ଆନୁଛେ, ଫିର୍ ବି ଆମେ ଯାଇଥିନୁ, କାରଣ କିନି ଅଂଶିକା ପୁରା ଗରମ ହେଇଯାଇଥିଲା। ଆରୁ ଦେଖ, ଜର୍ ଆନଲେ କିନି ପେଟ୍ ଗରମ ହେଇଯାଏସି, ତ କାଲି କିନି ଓଲ୍ କପଡ଼ା ଜଡ଼ା ତେଲ୍ ଦେଇକରି ବି, ତାର୍ ପରେ ବି କିନି ପେଟ୍ ଗରମ ହେଇଥିଲା। ବହୁତ ଥର ମାନେ ଲାଟ୍ରିନ୍ ଆନା ଜାନା ଡାକ୍ତରଖାନା ଲାଗିଥିଲା ଇଟାର୍। ତ ହେଥିର୍ଲାଗି ଆମେ ଭାବନୁ ଚାଲ ହି ପଲେ ଯିମା, ନାଇଁ କେଁ ଅଂଶି? ତାପରେ ଆମେ ଗାଧି ବୁଡ଼ି କରି ଆସ୍ନୁ। କେତେଟା ଟିକା ଦେଇଛୁ ମା? ଦୁଇଟା ଟିକା ଦେଇଛେ, ସେ ଦୁଇଟା ଅଲଜିଛେ କେଁ? ତ ବସ୍ ସେଟା ଥିଲା କଥା। ଆରୁ ମୁଇଁ କିନି ଭାତ୍ ଗାଲି ସାରନି ନା, ଯେହେତୁ ଚୁଇଲ୍ ତି ରାନ୍ଧୁଛେଁ, ତ ଭିଡ଼ିଓ ସୁଟ୍ ନାଇଁ କରିଥିଲି, ମାନେ ଷ୍ଟାର୍ଟ ହିଁ ନାଇଁ କରିଥିଲି। ଆର୍ ତାର୍ ପରେ କିନି ଚୁଇଲ୍ ତି ରାନ୍ଧୁଛେଁ, ଆମର୍ ଗ୍ୟାସ୍ ଯାଇଛେ ସରି। ଆଜ୍ ଆମେ ଯିମା ସିନାପାଲି, ଗୁପଚୁପ୍ ଦୁରା ବି ଖାଇକରି ଆଏମା। ମତେ କିନି ଗୁପଚୁପ୍ ବଡ଼ା ମନ୍ ଲାଗୁଛେ। ସିନାପାଲି। ହଁ। କାହା ସାଙ୍ଗେ ଯିବୁ? ତୋର୍ ବାପା ସାଙ୍ଗେ। ମୁଇଁ ବି ଯିବି। ହଁ। ତ ତାପରେ ଭାବଲି ଚାଲ ଶାଗ୍ ରାନ୍ଧଲା ବେଲେ ଟିକେ ଭିଡ଼ିଓ ସୁଟ୍ କରସି। ତ ଆଜି ହଉଛେ ସୋମବାର। ଭିଡ଼ିଓ ତ ମୁଇଁ ଆକ୍ଚୁଆଲି ବନେଇ ବନେଇ ରଖୁଛେଁ, ଲେକିନ୍ ମୁଇଁ ଭିଡ଼ିଓ ଏଡ଼ିଟ୍ କରି ନାଇଁ ପାରୁଛେ, ମାନେ ନନ୍ ଷ୍ଟପ୍ ମୁଇଁ ଭଏସ୍ ଓଭର୍ ଦେଇ ନାଇଁ ପାରୁଛେ, ସେଥିର୍ ଲାଗି। ଭଏସ୍ ଓଭର୍ ଦେଇ ପାରମି ବେଲେ ତ ଫିର୍ ଜାନୁଛ ମୋର୍ କଥା ଲାଗି ଟିକେ ଭଏସ୍ ଓଭର୍ ଠିକ୍ ନାଇଁ ଲାଗ୍ବାର୍, ମୁଇଁ ଭିଡ଼ିଓ ନି ଛାଡ଼ବାର୍ ହେଥିର୍ ଲାଗି। ନୂଆଖାଇ ଭିଡ଼ିଓ ଗୁଟେ ପୋଷ୍ଟ କରିନି, ତାର୍ ପରେ ରହିଯାଇଛେଁ। ବୁଆ ଗୋ। ଇନ ତାପରେ ରନ୍ଧା ରୁନ୍ଧି ଆରୁ କାଲିର ମାଂସ ଅଛି, ବାକି ଆମେ ମାଂସ ନାଇଁ ଖୁଆ ସୋମବାର ଯେହେତୁ। ଆଗ ତ ମୁଇଁ ଖାଇ ବି ଦଉଥିନି, ସତ୍ କହିଲେ ହେବା। ତ ଏବେ ନାଇଁ ଖାଏବାର୍ ନା, ମାଫ କରବେ ବୁଆ, ମୁଇଁ ତ ବିଲକୁଲ ନାଇଁ ଖାଏ। ଆରୁ ଯଦି ଫିର୍ ଭୁଲ ଭାଲ ହେଇଯିବା, ଫିର୍ ଦୁଃଖ କଷ୍ଟ ଯେନ୍ ଜୀବନ ଥି ପଡ଼ସି ନାଇଁ କେଁ, ଜର୍, ମୁଡ୍ ଦୁଖା, ପେଟ୍ ଦୁଖା, ଗୋଡ଼ ଦୁଖା, ଆଁଠୁ ଦୁଖା, ଏଇଟା ତ ସବୁ ଅଲଗା କଥା। ଯେନ୍ ବଜ୍ର ପ୍ରହାର ପଡ଼ସି ନି, ମାନେ ଖାଇବାର୍ ଲାଗି ଦାନା ଗୁଟେ ବି ନାଇଁ ମିଲେ। ହେଥିର୍ ଲାଗି ମୁଇଁ ଡରର୍ ମାଡ଼ିକିନି ଏବେ ଭଗବାନକେ ବି ମାନସି। ତ ଆମେ ରାନ୍ଧମୁ ଭେଜ୍ ବାଲା ନନ୍ ଭେଜ୍, କାଣା କହ ତ? ସାରୁ। ଆର୍ କାହାକେ କାହାକେ ପସନ୍ଦ କହେବେ, କାରଣ ସାରୁ ତ ମାନେ ସବକେ ହିଁ ପସନ୍ଦ ଥିସି। ମୋର୍ ବାଗି ଗୁଟେ ଖଣ୍ଡେ ପସନ୍ଦ ନାଇଁ ଥିଲେ ବି ଖାଇଲା ପରେ ପସନ୍ଦ ଆସି ହିଁ ଯାଏସି, ନେ ମା? ତ ମାଂସ ସାଙ୍ଗେ ଅଂଶିକା ଖାଏବା, ଆରୁ ଟିକେ ବାକି ଅଛି, ତ ସେ ଖାଇ ଆସ୍ବା ବୋଲେ ତ ସ୍କୁଲରୁ। ସ୍କୁଲରେ ନାଇଁ ଖାଏବା, ଗୁଏଲ୍ ଦେସନ୍, ଝାଲ୍ ବାହାରୁଥିସି, ଦୁନିଆ ଯାକର କଥା କହେସି। ତ ତାର୍ କଥା ତ ଛାଡ଼, ତାକେ ସବୁଥି ହିଁ ଦୁଃଖ ଥିସି। ତ ସେଥିର୍ ଲାଗି କିନି ମାଂସ ଇଛନ୍ ନାଇଁ ରାନ୍ଧି, ବାକି ବଚଲାଟା କିନି ଆଛନ୍ କି ରାନ୍ଧମି, ନାଇଁ ତ କାଲ୍କେ ରାନ୍ଧମି। ଆମେ ସନ୍ଧ୍ୟା ଟାଇମ୍ରେ ଖାଇସୁଁ ବୋଲେ ତ ଖାଇସୁଁ ତ ଖାଇସୁଁ, ମୁଇଁ ମନା ନି କରେ। ଆରୁ ଆଛନ୍ କି ରାନ୍ଧମି, ନାଇଁ ତ କାଲ୍କେ ରାନ୍ଧମି। ଆର୍ ଆମେ ରାନ୍ଧମୁ ସାରୁ। ତ ଚାଲନ୍ ଫିର୍ ଭିଡ଼ିଓଟାକେ ବେଶୀ ବକ୍ ବକ୍ ନାଇଁ କରିକିରି ଷ୍ଟାର୍ଟ କର୍ମା। ସାରୁ ତୁନ୍ ବନାବାଟା ଆପଣମାନଙ୍କୁ ଶିଖାମି। ଯା ତ ମା, କାଠ ଖଣ୍ଡ ଆନବୁ। ମତେ କିନି ଘାଏ ଘାଏ ଲାଗ୍ସି ଯେ ମୁଇଁ ଦୁନିଆକେ ଆସିଛେଁ କେଁଥିର୍ ଲାଗି, ଆର୍ କର୍ମି କାଣା, ଆର୍ ଯିମି କେଁଥିର୍ ଲାଗି ବୋଲିକଲି। କାରଣ ମୋର୍ ସକାଲୁ ଉଠବାର୍ ବେଲୁ ସନ୍ଧ୍ୟା ପତେ ବସ୍ ରାନ୍ଧୁଥ, ଖଉଥ, ଖୁରି ଗିନା ଧୁଥ, ଘର୍ ଦୁଆର୍ ବନ୍ଧୁଥ, ଇଥି ଏଖା ଦିନ୍ ପଲେଇ ଯାଏସି। ଆର୍ ମୁଇଁ ମାନେ ମୋର୍ ଜୀବନ୍ର ଆର୍ କିଛି ଆରୁ ଲକ୍ଷ୍ୟ ହିଁ ନାଇଁ ନା ଯେ ମୁଇଁ ଆର୍ କାଣା କର୍ମି, କି ଆଗ୍କେ ଯାଇକରି ଭବିଷ୍ୟତ୍ରେ କାଣା କର୍ମି, କି ମୁଇଁ ଇଛନ୍ କାଣା କର୍ମି, କାଲ୍କେ କାଣା କର୍ମି, ମୋର୍ କିଛି ଆରୁ ଧ୍ୟାନ୍ରେ ନାଇଁ ନା। ବସ୍ ଖାଲି ରାନ୍ଧ, ବାଟ, ଖ, ପିଅ, ଶୁଅ। ବସ୍ ଲାଇଫ୍ରେ ଆର୍ ଗୋଲ୍ ବଲବାର୍ ଜିନିଷ୍ କିଛି ନାଇଁ ନା ବାଗି ଲାଗ୍ସି। ବସ୍ ଇ ଘର୍ ସକଲା, ଘର୍ ସକଲା, ଘର୍ ସକଲା, ଆର୍ ଭିଡ଼ିଓ ବନା, ଭିଡ଼ିଓ ବନା ଆର୍ ଭିଡ଼ିଓ ବନା। ଇଟା ଛଡ଼ା ଆର୍ ମତେ ଆର୍ କିଛି ବି ଆର୍ ଆଖିରେ ନାଇଁ ଦିଶବାର୍ ନା। ମତେ ଲାଗୁଛେ ମୁଇଁ ଏନ୍ତା ଏଖା ରାନ୍ଧି ବାଟି କରି ଖଉଥିମି ଆର୍ ଦିନ୍ଟେ ମରିଯିମି। ବୁଢ଼ା ବୁଢ଼ୀ ହେଇକରି ଦାଁତ୍ ଝଡ଼ିଯିବା, ମୁଡ଼ର୍ ବାଲ୍ ପାଚିଯିବା, ଆର୍ ମୋର୍ ଆର୍ ଜୀବନରେ ଆର୍ କିଛି ନାଇଁ ନା। ଲୋକ୍ ମାନେ ଯେ ଇଞ୍ଜିନିୟର, ଡକ୍ଟର, ଓକିଲ୍, ଏଡ଼େ ବଡ଼୍ ବଡ଼୍ ସପନ୍ ଦେଖସନ୍, ମୋର୍ ଆଖି ଏଡ଼େ ବଡ଼୍ ବଡ଼୍ ସପନ୍ କେଁଥିର୍ ଲାଗି ନାଇଁ ଆସ୍ଲା? ମୁଇଁ ଖାଲି ଘରେଲୁ ଯେନ୍ ମହିଳା ବନିକରି କେନ୍ତା ରହିଗନି ବାଗି ଲାଗ୍ସି। ତ ଅଂଶିକାକେ କିନି ଆଜ୍ ଯେତେବେଲେ ଜର୍ ଛାଡ଼ିଛେ, ବନେ ଦିନୁ ଭୋକ୍ ଲାଗିଛେ, ତ ସେ କହେଲା ଯେ ମୁଇଁ ଭାତ୍ ଖାଏମି ବୋଲି। ତ ଭାତ୍ ମୁଇଁ ଯେନ୍ତା ଗାଲିଛେଁ, ସେନ୍ତା ମୁଇଁ ପହେଲା ଗରମ୍ କରିଦେଲି, ଥଣ୍ଡା କରିଦେନି ବୋଲ ତ, ଆର୍ ତୁନ୍‌କେ ଗରମ୍ କରିଦେଲି। ତାପରେ ତାହାକେ କାଢ଼ିଦେଲି, କଢ଼େଇର ତୁନ୍‌କେ ସାଇଡ୍ କଲି, ଆର୍ ପହେଲା ମୁଇଁ ସାରୁ ରାନ୍ଧମି, ତାର୍ ପରେ ଯାଇକରି ଖାଏମା ପିଇମା। ଫେର୍ ହେଇଟା ମାନେ ସକାଲୁ ଉଠବ କି ହେଇ କାମ୍, ହେଇ କବାର୍, ହେଇ ଦିନ୍, ହେଇ ରାଏତ୍, ହେଇଟା ସବୁ ମାନେ ଆରୁ ମତେ ଲାଗ୍ସି ଯେ ମୋର୍ ଜୀବନରେ ଆର୍ କିଛି ବି ନାଇଁ ନା। ସକାଲୁ ଉଠବ, ହେଇ ଦୁଆର୍ ବନ୍ଧାବ, ହେଇ ଖୁରିଗିନା ମାଞ୍ଜବ, ହେଇ ପେନ୍ ଗାଧବ, ହେଇ ଚାହା ବନାବ, ହେଇ ଛୁଆ ପିଲାକେ ବଟାବ। ଆରୁ ଟୁକି ଲୋକ୍ କିଏ କିଏ ଏନ୍ତା ଅଛନ୍ ଯେ ତାକର୍ ଲାଇଫରେ ଅଲଗା କିଛି ଚେଞ୍ଜ ହଉଛେ? ମୁଇଁ ତ ଆଏଜ୍ ତକ୍ ନାଇଁ ଦେଖବାର୍ ରେ ବୁଆ। ମାନେ ଖାଲି କିନି ଜୀବନରେ କିଛି ଚେଞ୍ଜ ହିଁ ନାଇଁ ନା। ଆରୁ ସବୁଦିନ ସକାଲୁ ବେଲ୍ ବୁଡୁଛେ ହେନ୍ତା, ବେଲ୍ ବୁଡାରୁ ସକାଲ ହଉଛେ ହେନ୍ତା, ସବୁଦିନ କଟୁଛେ ହେନ୍ତା। ଖାଲି ରାନ୍ଧ ବାଟ ଆରୁ ଇଥି ହିଁ ଏଇ ଜୀବନ କାଟୁଛେ, ଆର୍ କିଛି ନାଇଁ ନା। ହେଁ, ମତେ ଘାଏ ଘାଏ ନିଜର୍ ଉପରେ ହିଁ ବିଶ୍ୱାସ ନାଇଁ ଲାଗେ ଯେ ମୋର୍ ବୁଆ ମା ମତେ ପାଏଲେ କାଏଁତି ଲାଗି, ନାଇଁ ହେଲେ ପାଇଥିତେ, ଏନ୍ତା ଜିନ୍ଦଗି କାଏଁ ଯେ ଦଉଥିଲେ ବାଗିର୍ ଲାଗ୍ସି। ତ ସାରୁକେ ପହେଲା ଟିକେ ଭାଜି ଦେଲି, ଯେହେତୁ ଆଏଜ୍ ସାରୁ ଟିକେ ନାଇଁ ସିଝିଥିଲା। ସେ ମୁଡ଼ା ସାରୁ ହେଲେ ଟିକେ ନାଇଁ ସିଝେ, ସେ କୁଚି ସାରୁ ଯେନ୍ ନାଇଁ କେଁ ହେଟା ଟିକେ ଭଲ୍ ସିଝସି, ଆରୁ ଇ ଯେନ୍ ମୁଡ଼ା ସାରୁ କିନି ଟିପି ବାଟେ ତ ସିଝସି, ଲେକିନ୍ ବୁନ୍ଦ ବାଟେ ଟିକେ ନାଇଁ ସିଝେ। ହେଥିର୍ ଲାଗି ଏକା ମତେ ଭଲ୍ ନାଇଁ ଲାଗେ। ତ ଥିଲା ବେଲକେ ରାନ୍ଧୁଛେଁ। ଆର୍ ସାରୁ ତୁନ୍ କିନି ମତେ ଆଗ ଭଲ୍ ନାଇଁ ଲାଗୁଥିଲା, ଲେକିନ୍ ମତେ ଏବେ ଭଲ୍ ଲାଗ୍ସି। କାଁ କରବ, ଶାଶ୍ ଘରକେ ଗଲା ପରେ କିଛିଟା ସ୍ୱାଦ୍ ବି ଚେଞ୍ଜ ହେଇଯାଏସି, ଆମେ ଚେଞ୍ଜ ହେଇଯାଏସୁଁ, ଆମର୍ ରହେନ୍ ସହେନ୍ ଚେଞ୍ଜ ହେଇଯାଏସି, ଆମର୍ କଥାବାର୍ତ୍ତା ଚେଞ୍ଜ ହେଇଯାଏସି, ଆମେ ଟୋଟାଲି ହିଁ ଚେଞ୍ଜ ହେଇଯାଏସୁଁ। ମୁଇଁ କିନି ମୋର୍ ବୁଆ ଘରତେ ଥିଲା ବେଲେ ମୁଇଁ ଯେ ପାଠ୍ ପଢ଼ିକରି ମାଷ୍ଟର୍ ବନମି ବୋଲିକରି ଗୁଟେ ସପନା ଦେଖୁଥିଲି, ଲେକିନ୍ ଏବେ ମୁଇଁ ଖାଲି ଘରକେ କେନ୍ତା କଲେ ସଫା କରମି, କେନ୍ତା କଲେ ସଫା ଦିସ୍ବା, ଘର୍ କେନ୍ତା କଲେ ସଫା ଦିସ୍ବା, କେନ୍ତା କଲେ ସଫା ହେଇକରି ରହେବା, ବସ୍ ହେଇଟା ହିଁ ଭାବୁଥିସି ଦିନ୍ ରାତ୍। ରାତି ଶୁଇଲା ବେଲେ ସକାଲର୍ ଚିନ୍ତାରେ ମରୁଥିସି, ଆର୍ ସକାଲ୍ ପାଏଲେ ଦିନ୍ ଗୁଲାର୍ ଚିନ୍ତାରେ ମରୁଥିସି। ମସଲାକେ ହେଇ ଚିନ୍ତାରେ ପରେ କଷିଦେଲି। ଆର୍ କାହାର୍ କାହାର୍ ଇ ପ୍ରକାରର ଚିନ୍ତା ଅଛି ଯେ ମତେ ଘାଏ କହେବ। ମୁଇଁ ଶୁନମି, କିଏ ଶୁନୁ ନାଇଁ ଶୁନୁ ଇ ଦୁନିଆରେ, ମୁଇଁ ଶୁନମି। ମତେ କମେଣ୍ଟ ପୁରା ଭରପୁର ଲେଖବ। ମୁଇଁ ଉପରୁ ତଲ୍ ପତେ ପୁରା ପଢ଼ମି, ଆର୍ ସେଥି ଫେର୍ thank you ଗୁଟେ ଲେଖିକରି ଟୋଟାଲି ମାନେ କମେଣ୍ଟକେ ସାରିଦେମି। ତ ପାତଲଘଣ୍ଟା ଦେଇକରି ପହେଲା ପାତଲଘଣ୍ଟାକେ କଷନି, ମସଲାକେ କଷନି, ଆରୁ ଇଟା କିନି ମତେ ବହୁତ ହି ଟେଷ୍ଟି ଲାଗ୍ସି। ଆରୁ ମାଂସ ତ ନାଇଁ କେଁ ଇଟାର୍ ଜାଗାରେ ମତେ ଲାଗ୍ସି ଫେଲ୍ ଏ। ଆରୁ କୁକୁଡ଼ା ମାଂସ ହେନ୍ତା ବି ମୁଇଁ ବେଶୀ କିଛି ନାଇଁ ଖାଏଁ, ତ ମତେ ଲାଗ୍ସି ଯେ ଇଟାର୍ନୁ ବେଷ୍ଟ ତୁନ୍ ଆର୍ କିଛି ବି ନାଇଁ ଥିବା। ମତେ କିନି ବହୁତ ସହଜ୍ ଜିନିଷ୍ ମନ୍ଥି ମୁଇଁ ଖୁସ୍ ହେଇଯାଏସିଁ, ବହୁତ ଛୋଟିଆ ଛୋଟିଆ ଜିନିଷ୍ ମନ୍ଥି ମୁଇଁ ଖୁସ୍ ହେଇଯାଏସିଁ, ଛୋଟିଆ ଛୋଟିଆ ଜିନିଷ୍ ମନ୍ଥି ମତେ ଖୁସି ମିଲ୍ସି। ଆରୁ ତ ପହେଲା ତ ଦେଖ, ଇଛେନ୍ ରନ୍ଧା ରୁନ୍ଧି କଲି। ହିଆଡ଼େ ନନୀର୍ ମା ଥିଲେ, ସେମାନେ ବି ଦୁଆରେ ହିଁ ରାନ୍ଧସନ୍ ଚୁହ୍ଲାରେ। ଘର୍ ଭିତରକେ ଆଡବେଷ୍ଟର ଛିଆଲେ ଆର୍ ଘର୍ ଭିତରେ କେବେ ଚୁହ୍ଲାରେ ଆର୍ ରାନ୍ଧି ହଉଛେ ବୋଲଛ? ତ ହେଥିର୍ ଲାଗି କିନି ଇଟା ମୁଇଁ ବାହାରେ ରାନ୍ଧୁଛେ, ସେମାନେ ବି ବାହାରେ ହିଁ ରାନ୍ଧସନ୍ ତାକର୍ ଦୁଆରେ ବୋଲ ତ। ତ ଏଟା ଆମେ କଥା ହଉଥିଲୁ ଆରୁ ଇନ ତାପରେ କିନି ସରିଗଲା ତୁନ୍ ରନ୍ଧା ଆମର୍। ମତେ କିନି କମେଣ୍ଟ କରସନ୍, ବହୁତ ସୁଇଟ୍ ସୁଇଟ୍ କମେଣ୍ଟ କରସନ୍ ସମସ୍ତେ। Thank you so much, ଏତେ ଭଲ୍ ପାଏସନ୍ ସେଥିର୍ ଲାଗି। ହେ ଫ୍ରେଣ୍ଡସ୍, ତ ଟାଇମ୍ ହଉଛେ 4 ଆରୁ ମୁଇଁ ଘିଚୁଛେଁ କପଡ଼ା ଲତା। ଡେଲି ଡେଲି ଛଡ଼ା ହ, ଡେଲି ଡେଲି ଘିଚ। ତ ଇମାନେ ଯାଇଛନ୍ ଗ୍ୟାସ୍ ଭରି, ଆମର୍ ଗ୍ୟାସ୍ ସରିଯାଇଛେ ଯେହେତୁ। କାଣା ଇଆଡ଼େ। ତ ମୁଇଁ କିନି ଭାବୁଛେଁ ଏଛେନ୍ ବି ମୁଇଁ ଚୁଲ୍ହିରେ ହିଁ ରାନ୍ଧି ପକାମି ନା। ଦେଖ, କେତେ ହେଲେ ଫିର୍ ସେ ଗ୍ୟାସ୍ ଆନବାର୍ ତ ୱେଟ୍ କରିଥିବ। ଗ୍ୟାସ୍ ତ ଇଛନ୍ ହିଁ ଆନି ପକାବି ବୋଲ ତ ଏନ୍ତା ନିସେ। ଗଣ୍ଡାବେହେଲି ଯାଇଛନ୍ ଆରୁ ବାଘମୁଡ଼ାରେ କିନି ସରିଯାଇଛେ ବୋଲିକରି କହେଲା, ଗଣ୍ଡାବେହେଲି ଯିବାର୍ ପଡ଼ଲା। ଆର୍ ସିନାପାଲି ଯାଇଥିଲେ ତ ମୁଇଁ ବି ସାଙ୍ଗେ ପଲେଇ ଯାଇଥିତି। ସିନାପାଲି ମାନେ ନାଇଁ ଯାନ୍, ବହୁତ ବ୍ୟସ୍ତ ମଣିଷ କିନି, ହେଥିର୍ ଲାଗି ଏତ୍କି ବ୍ୟସ୍ତ, ଏତ୍କି ବ୍ୟସ୍ତ ଯେ କିନି ସେ CM PM ହେତ୍କି ବ୍ୟସ୍ତ ନାଇଁ ଥିବେ ନା। ମାନେ ବହୁତ ବ୍ୟସ୍ତ। ତ ଚାଲନ୍ ଫିର୍ ଜୁଏ ଜୁଆ ଧରାମା, ଭିଡ଼ିଓ ଭଏସ୍ ଓଭରରେ କଥା ହେମି ନା, କାରଣ ମୋର୍ ପାଖେ କଥା ହେବାର୍ ଲାଗି କିଛି ଟପିକ୍ ନାଇଁ ନା, ଖାଲି କରି ମୁଇଁ ଭିଡ଼ିଓ ପୋଷ୍ଟ କରମି ରେଗୁଲାର। ବହୁତ ରେଷ୍ଟ ହେଇଗଲା କିନି। ଦେଖ, ଆରାମ କରବ ବେଲେ ଆରାମ ହାରାମ ହୋତା ହେ ବୋଲେ ନାଇଁ କହେସନ୍ କେଁ? ତ ଏନ୍ତା ବହୁତ ଦିନ ଯଦି ଆରାମ କରବ ବେଲେ ଫିର୍ ୟୁଟ୍ୟୁବ୍ ରିଚ୍ କମିଯିବା, ତାପରେ ଭ୍ୟୁ କମିଯିବା, ସାଙ୍ଗେ ପଇସା ବି କମିଯିବା। ତ पैसा बहुत ही जरूरी होता है ना। ମୋର୍ ବି ଟିକେ ଭଏସ୍ ଭଲ୍ ହେଲା ନା। ତ ମୁଇଁ କାଲ୍କେରୁ ଫାଇନାଲି ଡେଲି ଡେଲି କଣ୍ଟିନ୍ୟୁ କରମି ଭିଡ଼ିଓ ପୋଷ୍ଟ କରବା। ଆର୍ ଦେଖ, କେତେ ଦିନ ଫେର୍ ବସବ କହ? 27 ତାରିଖରୁ ତ ବସିଛେଁ। 27 ନୂଆଖାଇ ହେଲା, 28ରେ ପୋଷ୍ଟ କଲି, 29, 30, ଆଜକେ 1 ହେଇଗଲା, ମାନେ 3 ଦିନ ବସନି ନା। 3 ଦିନ କେନା ହେଲେ ବି ତ 300 ଟଙ୍କା ତ ମିଲବା ଭଲ, ମାନେ पैसा बहुत ही जरूरी होता है। ଜୀବନ ତମେ ଜିଇବାର ଅଛେ, ମତଲବ ପଇସା ପହଲା ଜରୁରୀ ହେ। ଲୋକ୍ କହେସନ୍ କି ନି, ପ୍ୟାର୍ ହିଁ ସବ୍ କିଛି ମିଲସି। ପ୍ୟାର୍ ତ ମିଲୁଥିବା ଭାଇ, ଲେକିନ୍ ପେଟ୍ ପୁରାବାର୍ ଲାଗି ନି पैसा ही जरूरी होता है। ଆରୁ ଦୁନିଆରେ ଚଲବାର୍ ଲାଗି ହେଲେ, ଇଜ୍ଜତ କମାବାର୍ ଲାଗି ହେଲେ, ସବୁ ଜିନିଷରେ ହେଲେ ପଇସା ବହୁତ ଜରୁରୀ ପଡ଼୍ସି। ଆରୁ ପଇସା ଯାହାର ପାଖେ ନାଇଁ ଥାଏ କି ନି, ତାର ଏତ୍କି ଟିକେ ବି ଇଜ୍ଜତ ନାଇଁ ଥାଏ, ଇଟା ସତ୍ କଥା ଏ। କାରଣ ମୁଇଁ ନିଜେ ସେ ଜିନିଷଟା ରିଏଲାଇଜ୍ କରିଛେଁ। ଚଲନ୍, ଭିଡ଼ିଓଟା ଷ୍ଟାର୍ଟ କର୍ମା। ଆଉ ଲୋକର୍ ତ କାମେ କହେବେ ବୋଲେ ତ, ଲୋକ୍ ଯଦି ନାଇଁ କହେବେ ବେଲେ ତମେ ଆଗକେ କେତେବେଲେ ବି ନାଇଁ ବଢ଼ିପାର। ଆର୍ ସେମାନେ ଆକ୍ଚୁଆଲି ତମକେ କି ନି ଲୋକର୍ ନିକେ ପ୍ରମୋଟ୍ କରସନ୍, ସତ୍ କହେବାକେ ଗଲେ ହେବା। ଆର୍ ଲୋକ୍ ତମେ ବାବଦରେ ଯେତେ ଖରାପ କହେବେ କି ନି, ତମେ ହେତେ ଆଗକେ ବଢ଼ତେଲ୍ ଯିବ। ତମକେ କେନ୍ ଭଲ୍ କହେବା, ତମେ ସେତେ ତଲକେ ଖସରିତେଲ୍ ଯିବ। ଇଟା ଗୁଟେ କି ନି ଦୁନିଆର ରୀତ୍। ତମେ ଅମ୍ବାନୀ, ଅଡାନୀ, ତମେ ଟାଟା, ବିର୍ଲା, ତମେ ଯାହା ବି ଦେଖ, ବଡ଼ ଲୋକ୍ କି ନି, ଯେତେ ଲୋକ୍ ତାର୍ ପଛାଡ଼େ ବୁରାଇ କରୁଥିବେ କି ନି, ସେ ମଣିଷଟା ଆର୍ ହେତେ ଆଗକେ ବଢୁଥିସି। ଆର୍ ଯେତେ ତାରିଫର ପୁଲ୍ ବାନ୍ଧବେ କି ନି, ସେ ଲୋକ୍ ହେତେ ତଲକେ ଖସରିତେଲ୍ ଯାଏସି। ତମେ ନିଜେ ଅନୁମାନ ଲଗାବ, ତାପରେ ଯାଇକରି ମତେ କମେଣ୍ଟ କରବ, ତମର୍ ଲାଇଫରେ କାଣା ଏନ୍ତା ବିତିଛେ, ତମେ ଲୋକର୍ ନିକେ, ଲୋକ୍ ତମର୍ ପଛାଡ଼େ କହୁଛନ୍ ଆର୍ ତମେ ଆଗକେ ବଢ଼ିଛ। ଗୁଟେ ଜିନିଷ୍ ସେୟାର କରବ ମୋର୍ ସାଙ୍ଗେ। ମତେ କିନି ଘାଏ ଘାଏ ଲାଗ୍ସି ଯେ ଭିଡ଼ିଓ ବନାବାର୍ ବନ୍ଦ କରିଦେତି, ଫେର୍ 2 ଦିନ 3 ଦିନ ଗଲା ପରେ କିନି ମତେ ଅଟୋମେଟିକ୍ ବୋର୍ ଲାଗ୍ସି ଯେ ମୁଇଁ କର୍ମି କାଣା ବୋଲିକରି। କାରଣ ଦେଖ, ଦିନକ 100 200 ହେଲେ ବି କିନି ଯାହା ଗୁଟେ କମେଇ ତ ହଉଛେ ବାଗି ଲାଗ୍ସି ମତେ। ଆରୁ କାଣା କି କହେମି, ଜାନିଛ ତ, ଯାହା ଗୁଟେ ବି କମେଇ ହଉଛେ, କିଛି ନାଇଁ କରବାର୍ ପୁଲଟା କିଛି ଗୁଟେ କରୁଥିଲେ ଭଲ୍ ବାଗି ଲାଗ୍ସି। ଦେଖ, 47-48 ହଜାର ପାଖାପାଖି, 50 ହଜାରର ସବସ୍କ୍ରାଇବର ଅଛନ୍, ଲେକିନ୍ ଭ୍ୟୁ କେତେ ଯାଏସି? 1000, 2000, ଏତ୍କି ଲୋକ୍ ସବସ୍କ୍ରାଇବ୍ କରିଛନ୍, ମାତ୍ର ଦେଖନ୍ ନାଇଁ। ଆର୍ ଯେନ୍ମାନେ ଦେଖସନ୍ ୟୁଟ୍ୟୁବ୍, ସେମାନଙ୍କର୍ ନିକେ ତମର୍ ନୋଟିଫିକେସନ୍ ପଠା ହେ ନାଇଁ। ଆର୍ ୟୁଟ୍ୟୁବ୍ ଆଜକାଲ୍ କାଣା କରୁଛେ, ତାର୍ ଦେଶ୍ ଦୁନିଆରେ ରହୁଛେ, ମୁଇଁ ବି ନାଇଁ ଜାନେ। ତ ଇନେ ଜନାକେ କିନି ଜରିରେ ଭରିଦେନି। ଆମର୍ ବାଟେ ଜନା ବି କହେସନ୍, ମକା ବି କହେସନ୍, ମେକା ବି କହେସନ୍, ଯାହା ଯେନ୍ ଜାଣା କହି ପାରଲା। ତ ତାପରେ ପିଆଜ୍‌କେ ଇଟା ଧୁଇ ଆନିଥିଲି, ପୁରା କୁହି କୁହା ଯାଉଥିଲା ନା କିନି। ତ ଏତ୍କିଟା ପିଆଜ୍ ଅଛେ ବେଲକେ କିନି ମୁଇଁ କାଟି କୁଟା କରି, ବାଟି ବୁଟା କରି ରାନ୍ଧିଦେମି। ତ ମୁଇଁ କିନି ଆଜ୍ ମଟନ୍‌କେ ନି ରାନ୍ଧେ ବୋଲିଥିନି, ମାନେ ଭାଜି କରି ରଖଲାଟା। ତ ଆମର୍ ଫ୍ରିଜ୍ ଚାଲବାର୍ ନାଇଁ, ଲାଇଟ୍ ଆମର୍ କାମ୍ ଦେବାର୍ ନାଇଁ। ଯେନ୍ତା ତେନ୍ତା କରି ମୁଇଁ ଭିଡ଼ିଓ ଘର୍ ଯାକର୍ ଲାଇଟ୍‌କେ ଅଫ୍ କରିକରି ବାହାରେ ହେଲୋଜେନ୍ ଲାଇଟ୍ ଟିକେ ଜଲଉଛେଁ, ସେଟା ହିଁ କାମ୍ ଦଉଛେ। ଆରୁ ବେଶୀ ଯଦି ଲାଇଟ୍ ବି ତିନ୍ ଚାର୍ଟା ଜଲାମି ବେଲେ ବି କାମ୍ ନାଇଁ ଦେବାର୍। ତ ସେଥିର୍ ଲାଗି କିନି ଫ୍ରିଜ୍ ତ ନାଇଁ ଚାଲବାର୍। ତାପରେ ମୁଇଁ ଦାଏଲ୍ ବି ରାନ୍ଧି ସାରିଥିଲି ନା, ରାନ୍ଧଲା ଦିନେ ଦେଖ କେତେଟେ ରାନ୍ଧି ହେଉଛେ। ତାପରେ ଭାବଲି ଯେ ଇଟା ତ ଖରାପ୍ ହେଇଯିବା ରାତି ନା, ଯଦି ଆମେ ଲାଇଟ୍ ନାଇଁ ଜଲାମୁ ବେଲେ, ମାନେ ଫ୍ରିଜ୍ ନାଇଁ ଚଲାମୁ ବେଲେ। ତାପରେ ଭାବଲି ଚାଲ ରାନ୍ଧି ଦେସି। ଇନ ମୁଇଁ ମକା ଜନା ପୁଡ଼ଉଥିନି, ଯେନ୍ଟା କି ଚୁଲ୍ହିରେ ବହୁତ ଟେଷ୍ଟି ଲାଗ୍ସି ଆକ୍ଚୁଆଲି। ଜନା କିନି ସବସେ ବେଷ୍ଟ ଲାଗ୍ସି। ଅଂଶିମା, ଖାଇବୁ? ଦୁଇଟା ହିଁ ପୁଡ଼େଇଛେଁ, ସେୟାର କରି କରି ଖାଏମା। ଗୁଟେ ରଖିଦେଇଛେଁ ଆୟୁ ଆର୍ ତାର୍ ବାପା ଲାଗି, ଗୁଟେ ଅଂଶୀ ଆର୍ ମୁଇଁ ଲାଗି। ଖାଲି ଭିଡ଼ିଓ ବନଉଥିନି ବୋଲେ ତ। ଯାଏସି ଭାତ୍ ଗାଲି କରି ମଟନ୍ ଟିକେ କଷମା। ଦାଏଲ୍ ରାନ୍ଧି ଦେଇଛେଁ, ସକାଲେ ସାରୁ ତୁନ୍ ଅଛେ, କାଣା ଖାଏମା ଯେ କି ଜାନି, ସବୁ ହିଁ ବେଷ୍ଟ ଜିନିଷଟେ। ହାତ୍ ଦେଖ କଲା। ଭାତ୍ ଯେନ୍ତା ହେଲା କିନି, ତାପରେ ମୁଇଁ ମସଲା କଷବାର୍ ଲାଗି ବାହାରକେ ବେଟି ଆନଲି, କାରଣ ଜୁଏ ଯାଉଥିଲା ହେନ୍ତା ହେନ୍ତା, ତ ହେଥିର୍ ଲାଗି। ତାପରେ ମସଲା ମୁସଲି କଷି ସାରଲା ପରେ କିନି ଇନ ମୁଇଁ ମଟନ୍‌କେ ଦେଇଦେଲି। ଆର୍ ଡେଲି ଡେଲି ଖାଇକରି ସତେ ବିଶ୍ୱାସ କରନ୍ ଉବଝର୍ ଲାଗି ସାରଲା ନା ମତେ। ଆର୍ ଜନା ପୁଡ଼ାଇ କରି କିନି ଚୁଲ୍ହିରେ ପୁଡ଼େଇ କରି ହିଁ ଖାଇଲେ ଭଲ୍ ଲାଗ୍ସି। ଆରୁ ଗ୍ୟାସ୍‌ରଟା ହେତ୍କି କିଛି ଖାସ୍ ନାଇଁ ଲାଗେ, ହେଥିର୍ ଲାଗି ତ ପରେ ଆଜ୍ ମୁଇଁ ଚୁଇଲ୍ ଜଲାଲି, ନାଇଁ ହେଲେ ପରେ ଗ୍ୟାସ୍ ଆନିଥିଲେ ନାଇଁ ରାନ୍ଧିଥିତି ବୋଲଛ। ଗ୍ୟାସ୍ ଆନିଥିଲେ ରାନ୍ଧିଥିତି, ଗ୍ୟାସ୍ ଫେର୍ ବି ଜଲାନି। ବସାନି ଆର୍ ରାନ୍ଧିଛେଁ, ପ୍ରେସର୍ କୁକର୍ରେ ଦାଏଲ୍ ବସାନି, ଇଟା ବି ମସଲା କଷୁଥିନି। ତ ଜନା ପୁଡ଼ାବାର୍ ଇଚ୍ଛା ହେଲା ବେଲକେ କିନି ମୁଇଁ ଇନ ହିଁ କାମ୍ କନି। ଆରୁ ଚୁଇଲ୍ରେ ନାଇଁ ପୁଡ଼ାବ ବେଲେ କେନ ପୁଡ଼ାବ କହ? ଚୁଇଲ୍ରେ ପୁଡ଼ାଲାଟା ହିଁ ଟେଷ୍ଟ ଲାଗ୍ସି। ଆରୁ ଅଧା ପୁଡ଼ା ଅଧା ସିଝା ହେଇଥିଲେ ବି କିନି ଚୁଇଲ୍ର ଟେଷ୍ଟ ହିଁ ଅଲଗା ପ୍ରକାର ଥିସି। ଦେଶୀ ଜିନିଷ୍ ମାନେ କିନି ବହୁତ ଭଲ୍ ଲାଗ୍ସି, ଚୁଇଲ୍ରେ ପୁଡ଼େଇ କରି ଖାଏବାର୍ଟା ହଉ କି ସିଲ୍ରେ ବାଟି କରି ଖାଏବାର୍ଟା ହଉ, ଯାଣା ବି ହଉ, ଦେଶୀ ପ୍ରକାରର କିନି ଦେଶୀ ହିଁ ଥିସି, ଆର୍ ବିଦେଶୀ ଜିନିଷ୍ ବିଦେଶୀ ହିଁ ଥିସି। ଯେତେ ଆମେ ସୁକିଆରି ହଉଥିଲେ ବି କିନି ମଠିଆର୍ ପାଏନ୍କେ କେତେବେଲେ ବି ଫ୍ରିଜ୍ର ପାଏନ୍ ନାଇଁ କାଟେ, ଆରୁ କେତେବେଲେ ବି ଚୁଲ୍ହି ରାନ୍ଧଲାଟାକେ ଗ୍ୟାସ୍ରେ ରାନ୍ଧଲାଟା ନାଇଁ କାଟେ, ଆମେ ଯେତେ ଚେଷ୍ଟା କଲେ ବି। ତ ଫିର୍ ଇନ ମୁଇଁ କଷି କୁଷା ଦେଇଥିଲି ଆରୁ ଝୋଲ୍ ନାଇଁ କରିଥିଲି ନା। ଦେଖ, ହେନ୍ତା ବି ତ ଘରେ ନା ଦାଏଲ୍ ରନ୍ଧା ହେଇଛେ, ସକାଲର ସାରୁ ବି ଅଛେ, ହେଥିର୍ ଲାଗି କିନି ଝୋଲ୍ ବି ନାଇଁ କଲି। ତ ଇନ ମୋର୍ ରନ୍ଧା ବଢ଼ା ସରିଗଲା। ଏଥିର୍ ଲାଗି ପରେ କହେସିଁ, ଖାଲି ଦିନ୍ ଯାକ ବସ୍ ରାନ୍ଧୁଛେଁ, ଖାଉଛେଁ, ଆର୍ କିଛି କାମ୍ ନାଇଁ ନା। ମତେ ଘାଏ ଘାଏ କିନି ନିଜର୍ ଉପରେ ମତେ ରାଗ୍ ଲାଗ୍ସି ଯେ ମୁଇଁ CRP କାମ୍ ଛାଡ଼ନି କାଏଁଥିର୍ ଲାଗି। କମ୍ ସେ କମ୍ ସେଥି ଦରମା ଯାହା ବି ମିଲୁ, ସେଟା ମୋର୍ ଲାଗି ବଡ଼୍ କଥା ନାଇଁସେ, ଲେକିନ୍ ଏତ୍କିଟେ ମୁଇଁ ବ୍ୟସ୍ତ ହେଲେ ରହେତି କି ମୁଇଁ କାଣା ଗୁଟେ କାମ୍ କରୁଛେଁ ବୋଲିକରି ଭାବୁଥିତି। ଏଛେନ୍ +2 ସାରଲା ପରେ କିନି ନର୍ସିଂ କର୍ମି ବୋଲିଥିନି, ଲେକିନ୍ ଦେବ୍ ଆମର୍ ଛାଡ଼ନ୍ ନାଇଁ ବାହାର୍କେ, ଆର୍ ମୁଇଁ ଘରେ ରହିପାରେ, ମାନେ ଘରେ ରହିକରି ପଢ଼ି ପାରେ ନାଇଁ। ତ ସେଥିର୍ଲାଗି ନର୍ସିଂ ବି ମୋର୍ କ୍ୟାନସେଲ୍ ହେଇଗଲା। ବରଷ୍ ଗୁଟେ ହେଲା ନା ମୁଇଁ ପଢ଼ି କରି ବେଲେ ଚଲେ, +2 ପାସ୍ କରିକିରି, ଲେକିନ୍ ଆଏଜ୍ ତକ୍ ମୁଇଁ କିଛି ଗୁଟେ କାମ୍ ନାଇଁ କରବାର୍। +2 କାଏଁଥିର୍ ଲାଗି କନି ମୁଇଁ ବି ନାଇଁ ବୁଝି ପାରୁଛେଁ ଇଛନ୍ ବେଲକେ। ହେଇ ରାନ୍ଧି ବାଟି କରି ଭିଡ଼ିଓ ବନେଇ କରି ତ ଦିନ୍ କଟୁଥିଲା। ଫିର୍ +2 ପଢ଼ନି, ପଢ଼ି ସାରଲା ପରେ ବି କିଛି କାମ୍ ଧନ୍ଦା ଇଛନ୍ ବେଲକେ କିଛି କରବାର୍ ନାଇଁ। କାଣା କରମି ମୁଇଁ ଭବିଷ୍ୟତରେ ଯାଇକରି? ଦିନ୍ ଆର୍ ଦିନ୍କେ ବୟସ୍ ଢଲତେଲ୍ ଯାଉଛେ ଆମର୍, ଆରୁ ଗୁଟେ ଏଜ୍କେ ଗଲା ପରେ ଆରୁ କିଛି କାମ୍ ବି ନାଇଁ ମିଲେ, ହେଁ କି ନି? ତ ମତେ ଇନେ ଆଏଜ୍ ହେଇ ଜିନିଷଟା ବଡ଼ା ଚିନ୍ତା ଲାଗୁଥିଲା। ତ ଆପଣମାନଙ୍କର ସଙ୍ଗେ ବି ମୁଇଁ ମୋର୍ ଚିନ୍ତାଟା ଟିକେ ସେୟାର କନି, ଯେନୁ କି ମତେ ବି ଭଲ୍ ଲାଗଲା। ଆରୁ ଭିଡ଼ିଓଟା ଆପଣମାନଙ୍କୁ କେନ୍ତା ଲାଗଲା ଯେ କହେବେ। ଆରୁ କାମ୍ କିଛି ନାଇଁ ମିଲଲେ କିନି ମୋର୍ ବାଗିର୍ ଲୋକ୍ କେତେ ବି ଆର୍ ଥିବେ, ୟୁଟ୍ୟୁବରେ ଭିଡ଼ିଓ ବନଉଥିବେ କି ଦେଖୁ ବି ଥିବେ, ଆପଣମାନଙ୍କର ମନର୍ କିଛି କଥା ବି ମୋର୍ ସାଙ୍ଗେ ସେୟାର କରବେ, ଆପଣମାନଙ୍କର ମନ୍ ବି ହାଲକା ହେଇଯିବା, ଯେନ୍ତା କି ମୋର୍ ମନ୍ ହାଲକା ହେଇଗଲା। ତ ଇନ ଦେଖୁଛ କିନି, ସାରୁକେ ବି ଗରମ କରିଦେନି, ମାଂସ କାଢ଼ିଦେନି, ଦାଏଲ୍ କାଢ଼ିଦେନି, ଭାତ୍ ନେଇକରି ପଲେଇଗଲେ। ଆର୍ ମୁଇଁ ବି ଖାଇଯାସି, ଇମାନେ ବି ଖାଇ ପକାବେ। Bye bye, take care, good night. ଫିର୍ ଗୁଟେ ଭିଡ଼ିଓରେ ଦେଖା।